ହ୍ୟାଲୋ ଗାଇସ୍, ଦେଖି ପାରୁଥିବେ ଇଟା ଆମେ ସାର୍ ବୁନି ଯାଉଛୁଁ। ଏଖେନ୍ ଆମେ ଇଟା ସାର୍ ଝିଟି ଯାଉଛୁଁ। ଏଖେନ୍ ସାର୍ ଝିଟିକିରି ଆଇମୁ, ତାପରେ ହେନୁ ଗାଧେଇ ଯିମୁ। ଇଟା ରାସ୍ତା ଦେଖୁଥିବ, କେତେ ଲଟା ଗଦା ଅଛେ, ଏଇ ବାଟେ ଚାଲିକିରି ଯାଇକେ ପଡୁଛେ ଆମକେ। ଏଖେନ୍ ଜମିଟାକେ ସାର୍ ବିଛମୁ, ସାର୍ ବିଛିକିରି ଏନୁ ଗଧା ବୁଡ଼ା କରମୁ। ବହୁତ ଦୂରିଆ ଟିକେ ଜମିଟା ବି ଆମର୍। ଏଖେନ୍ ଏଇ ବାଟୁକିରି ଇଟା ଯାଉଛୁଁ ଆମେ ଦୁଇ ଜଣ ଯାକ ସାର୍ ବୁନି। ସେ ଆମର୍ ସେ ବାବୁ ବି ପଛାଡ଼େ ଅଛନ୍, ଦେଖି ପାରୁଥିବେ। ସେ ସାର୍ଟା ଧରିଛେ, ମୁଇଁ ବାଲ୍ଟିନ୍ଟା ଧରିଛେଁ। ଇଟା ଯାଉଛୁଁ ଆମେ ସାର୍ ଝିଟି ଆମର୍ ଜମିକେ। ବହୁତ ଦୁରିଆ ଟିକେ ଜମିଟା, ଟିକେ ଗାଁ ଭିତରେ, ବାକି ଗାଁ ବାହାରେ ଟିକେ ଜମିଟା ଅଛେ। ହେଥିର୍ ଲାଗି ଇଟା ଆମେ ଆଉଛୁଁ ସାର୍ ବୁଛି। ଏଖେନ୍ ଦେଖି ପାରୁଥିବେ ଯେ ଧାନ କେମିତି ହେଇଛି, ଧାନ୍ କେନ୍ତା ହେଇଛେ ଦେଖି ପାରୁଥିବେ। ଇଟା ଆମର୍ ସବୁ ବାହାଲ୍ ଜମି ଆଏ। ଇ ବାହାଲ୍ ଜମିନେ ବହୁତ ମାଛ୍ ବି ରହେସନ୍। ଆଜ୍ ଜନା ପଡ଼ବା ଇ ମାଛ୍ ଅଛନ୍ କି ନି ଯେ, ଦେଖଲେ ଜନା ପଡ଼ବା ଡୁଢ଼ାରାକେ କେତେ ମାଛ୍ ଅଛନ୍ ଯେ। ଏଖେନ୍ ଯାଉଛୁଁ, ଇଟା ମାଛ୍ ଦେଖମୁ। ଯଦି ମାଛ୍ ଥିବା ବେଲେ ମାଛ୍ ଝିଟିକିରି ବି ଆନମୁ ହେନୁ, ତାପରେ ଭଜା ରଗଡ଼ା କରିକିରି ଖାଇଦେମୁ ଚଟପଟି କରିକିରି ଘୁଚିକିରି ଆଉ। ଦେଖି ପାରୁଥିବେ ଆମର୍ ଇଦି ଆଉ କାଏଁସ୍ ନିନ, ଇଟାକେ କାଏଁସ୍ ବଲସନ୍, ଇଟାକେ, ଇ ଗଛଟାକେ କାଏଁସ୍ ବଲସନ୍। ଦେଖି ପାରୁଥିବେ ଇଟା, ଇଟା କାଏଁସ୍ ଲଟା। ଇଟାକେ ଆମର୍ ନୂଆ ଖାଇଲା ବେଲେ ଭଲ୍ କାମ୍ ବାସ୍ସି। ଇଟା ଚାଲଲୁ ଏଖେନ୍ ଆମର୍ ଜମିକେ, ଇଟା ଏଖେନ୍ ଜମି ପାସ୍କେ ଆଉ ସରିଗଲା।